କ୍ରିଷ୍ଣା ମସ୍ତି ଭ୍ଲଗ୍‌କେ ଆପଣମାନକେ ମୁଇଁ ସ୍ୱାଗତ ଜଣେଇଛେଁ। ତ ଆଜି ଯାଉଛୁଁ ଆମେ ଚଣ୍ଡୀ ମନ୍ଦିର। ଝାରସୁଗୁଡ଼ାରୁ ବାହାରିଛୁଁ ଚଣ୍ଡୀ ମନ୍ଦିରକେ। ଝାରସୁଗୁଡ଼ାର ବସ୍ ଷ୍ଟାଣ୍ଡ ଆମେ ପାର୍ ହେଇ ସାରି ଦେଇଛୁଁ। ତ ସମସ୍ତେ ଆମେ ଫ୍ୟାମିଲିରେ ଯାଉଛୁଁ, ଗାଡ଼ି ଭଡ଼ା କରି କରି ଯାଉଛୁଁ, ଆଉ ଅଧା ବାଇକ୍‌ରେ ବି ଯାଉଛୁଁ। ଇ ରାସ୍ତାଟା ହଉଛି ବେଲପାହାଡ଼ ଦି ଯିବା ରାସ୍ତା, ଯେନ୍ଟା କି ଗୋଲ ଚକ୍ରିରେ ନରେନ୍ଦ୍ର ମୋଦିଙ୍କ ଷ୍ଟାଚୁ ଅଛି, ଆଉ ଇଟା ବେଲପାହାଡ଼ ଯିବା ରାସ୍ତା ଏ। ଆମେ ଇଟା ଦୁଇଟା ବାଇକ୍‌ରେ ଯାଉଛୁଁ, ତ ଆମର୍ ଭିତରେ କମ୍ପିଟିସନ୍ ବି ଚାଲିଛେ। ତ ନାନୀ ଦାଦା ମାନେ ଫାଷ୍ଟ ପଲେଇ ଗଲେ, ତ ମାମୁଁ ସାଙ୍ଗେ ବସିଛୁ ମୁଇଁ ଆମର୍ ଭାଇକେ। ତ ତାହାକୁ କହୁଛୁ କି ଆମେ ବି ଫାଷ୍ଟ ଯିମା ବୋଲି। ଆପଣ ମାମୁଁକେ ବି ସମସ୍ତେ ପ୍ରାୟ ଚିହ୍ନିଥିବେ। ତ ଆମେ ପଲେଇ ଆଇଛୁଁ ବରଘାଟର ରାସ୍ତା ତକ୍, ଯେନ୍ଟା କି ଇଟା ବ୍ରିଜ୍ ଏ। ଏ ବ୍ରିଜ୍ ଦେଇକରି ସେ ବରଘାଟ ମନ୍ଦିର ଯେନ୍ ଯାଏସନ୍, ଯେନେ ଶିବ ଭଗବାନ ଅଛନ୍। ତ ଇଟା ଇବ୍ ନଦୀ ବହିଛେ ଇ ଜାଗାରେ। ଆଉ ଇନେ ବହୁତ ମାନେ ସୁନ୍ଦର ମନ୍ଦିରଟେ ଅଛି, ରାସ୍ତାରେ ପଡ଼୍ସି। ପ୍ରାୟ ଲୋକ୍ ଆଏସନ୍ ଜାଗା ନିକେ, ରାସ୍ତା ସାଇଡ୍‌ରେ ପଡ଼୍ସି ତ ମନ୍ଦିର ନିକେ ପ୍ରାୟ ଲୋକ୍ ଢୁକସନ୍ ବି, ଆମେ ନାଇଁ ଯିବାନ। ତ ଆସିଗଲୁ ଆମେ ଟୋଲଗେଟ୍ ପାଖ୍‌କେ। ଏଟା ବେଲପାହାଡ଼ ଯିବାର ରାସ୍ତାରେ ମଝିରେ ଟୋଲଗେଟ୍‌ଟେ ପଡ଼୍ସି, ତ ଟୋଲଗେଟ୍‌କେ ପାର୍ ହେଇକରି ଯିବାର୍‌କେ ପଡ଼୍ସି। ଚଣ୍ଡୀ ମନ୍ଦିର ଯିବାର୍ ଲାଗି ଆମକୁ ବ୍ରଜରାଜନଗରର ଭିତରକେ ଢୁକିକେ ପଡ଼୍ସି। ବ୍ରଜରାଜନଗରର ଭିଡ଼ିଓ ନି ବନେଇ, କାଏଁଯେ କି ବହୁତ ଭିଡ଼ ଥିଲେ ସେ ଜାଗାରେ, ଆଉ ଆମେ ଭିତରକେ ଢୁକି ଗଲୁନ। ଝାରସୁଗୁଡ଼ାରୁ ଚଣ୍ଡୀ ମନ୍ଦିରକେ 35 କିଲୋମିଟର ଅଛି, ଯେନ୍ଟା କି ଆମେ ପହଞ୍ଚି ଗଲୁନ। ଦେଖିପାରୁଥିବେ କେତେ ସୁନ୍ଦର ଜାଗା ଅଛି, ତାର୍ ଗେଟ୍‌ଟା ବି କେତେ ଭଲ୍ ଅଛି। ଆଉ ବହୁତ ଭିଡ଼ ଥିଲେ, କାଏଁଯେ କି ଇଟା ନବରାତ୍ର ଚଲୁଛି, ସେଥିର୍ଲାଗି ବହୁତ ଭିଡ଼ ଅଛନ୍ ଚଣ୍ଡୀ ମନ୍ଦିରରେ। ତ ଆଗ୍‌କେ ଦେଖମା ଆଉ କାଣା କାଣା ଅଛି ଯେ। ତ ଚଣ୍ଡୀ ମନ୍ଦିର ଏନ୍ତା ସିଢ଼ି ସିଢ଼ିରେ ତଲକେ ଉତରବାର୍‌କେ ପଡ଼୍ସି, ତଲକେ ବି ଆଉ ତଲକେ ଉତରମା ପହଞ୍ଚିଲେ। ତ ବହୁତ ଖରା ବି ଦଉଥିଲା, ଆମେ ଡେରିରେ ଘରୁ ବାହାରିଛୁଁ 11 ବଜେ। ଫିର୍ ଫ୍ୟାମିଲି ଆସିଛୁଁ, ବାଟେ ତେଲ୍ ବି ପେଟ୍ରୋଲ ବି ସରିଗଲା ଗାଡ଼ିର ଆମର୍। ତ ଦେଖି ପାରୁଥିବେ କେତେ ଭିଡ଼ ଅଛି ଆଉ ଜାଗାଟା କେତେ ସୁନ୍ଦର ବି ଅଛି। ଆମକୁ ବହୁତ ଲମ୍ବା ଲାଇନ୍‌ର ବି ୱେଟ୍ କରବାର୍‌କେ ପଡ଼ିଥିସି। ଆମର୍ ପେଟ୍ରୋଲ ସରିଯିସି ବେଲେ ଆମେ ପଛେ ପହଞ୍ଚିସୁଁ। ଇନେ ମା, ମାଉସୀ ସମସ୍ତେ ଆମକୁ ଟାକିଛନ୍। ତ ଆମେ ଲାଇନ୍‌ରେ ଲାଗି ଯାଇଛୁଁ। ଦେଖି ପାରୁଥିବେ କେତେ ଲମ୍ବା ଲାଇନ୍‌ରେ ଅଛୁଁ, କେତେ ପଛଆଡ଼େ ଅଛୁଁ। ଆଉ ଧୀରେ ଧୀରେ କରି ଆଗ୍‌କେ ଯାଉଛୁଁ। ଏତେ ଲମ୍ବା ଲାଇନ୍ ଅଛେ ମାନେ ଟିକେ ତ ଟାଇମ୍ ଲାଗ୍‌ବା। ତ ତାର୍ ସାଇଡ୍ ଆଡ଼େ ଇ ସବୁ ଜିନିଷ୍ ମାନେ ଅଛେ, ଦୁକାନ୍ ଅଛେ, ତାର୍ ଆଗ୍‌କେ ହୋମ୍ କରବାର୍ କୁଣ୍ଡ ବି ଅଛେ। ଆଉ ଆମେ ଇ ରାସ୍ତା ଦେଇକରି ହିଁ ତଲକେ ଉତରବାର୍ ଅଛେ, ଆଉ ଉପରକେ ଆସବାର୍ ଲାଗି ଅଲଗା ରାସ୍ତା ଅଛେ। ତ ଆମେ ଷ୍ଟାର୍ଟ କରିଦେଲୁନ ସିଢ଼ି ଉତରବାର୍। ଇଟା ଷ୍ଟାର୍ଟିଂ ପଏଣ୍ଟ ଏ। ଆଗ୍‌କେ ବି ଆଉ କେନ୍ତା କେନ୍ତା ରାସ୍ତା ଅଛେ ଯେ ଦେଖିବେ। ଆଉ ସମସ୍ତେ ଯାଉଛୁଁ, ବହୁତ ବଢ଼ିଆ ଲାଗୁଛେ, ବହୁତ ମଜା କରୁଛୁଁ, ବହୁତ ମସ୍ତି ବି କରୁଛୁଁ, ଛୁଆମାନେ ବି ଅଛନ୍। ଜୟ ମାତା ଦି, ଜୟ ମାତା ଦି, ଜୟ ମାତା ଦି। ଆମେ ସମସ୍ତେ ଫ୍ୟାମିଲି ଯାଇଛୁଁ, ତ ପଛଆଡ଼େ ମା, ମାଉସୀ ସମସ୍ତେ। ତ ଦେଖି ପାରୁଥିବେ ରାସ୍ତା କେନ୍ତା ଅଛି। ଏନେ ଯଦି ଗୋଡ଼ ଟିକେ ବି ସ୍ଲିପ୍ ହେଲା ବେଲେ ସିଧା ଯାଇକରି ନଦୀ ପଡ଼ବେ। ତ ପୁରା ବି କେୟାରଫୁଲ୍ ଯିବାର୍‌କେ ଆମକୁ ପଡ଼୍ସି। ଆଉ ଏଟା ରାଉଣ୍ଡ ରାଉଣ୍ଡର ସିଢ଼ି ଅଛି। ଇ ରାଉଣ୍ଡ ରାଉଣ୍ଡରେ ଆମକେ ପୁରା ତଲ୍ ତକ୍ ଉତରବାର୍ ଥିସି। ବେଲେ ଫାର୍ଷ୍ଟ ଟାଇମ୍ ନି ଯିବାର୍, ମୁଇଁ ତିନ୍ ଥର୍ ଗଲିନ ଇ ଜାଗା ନିକେ। ଛୁଆମାନକେ ଆସବାର୍ ଲାଗି ଇ ଜାଗାଟା ବହୁତ ଡେଞ୍ଜର ଏ, ତାକର୍ ମା ବାପା ମାନେ ସାଙ୍ଗେ ବି ଆସବାର୍ କଥା। ତ କ୍ରିଷ୍ଣା ବହୁତ ଧୀରେ ଧୀରେ ଆସୁଛେ, ପଛଆଡ଼େ ତାର୍ ମା ବି ଅଛେ, ଆଉ ମୁଇଁ ଆଗାଡ଼େ ଅଛେଁ, କିଛି ଡର୍ ନାଇଁନ। ତ ଇଟା ଆମେ ତଲକେ ପଲେଇ ଆସିଲୁନ, ଆଉ ଟିକେ ରାସ୍ତା ଅଛି, ତଲକେ ପହଞ୍ଚି ବି ଯିମୁ। ଆଉ କେତେ ଲମ୍ବା ଲାଇନ୍ ବି ତଲେ ଲାଗବାର୍‌କେ ପଡ଼ିଥିସି, ଆମକୁ ଅଧା ଘଣ୍ଟା ୱେଟ୍ କରବାର୍‌କେ ବି ତଲେ ପଡ଼୍ସି। ଏଥର ପାନି କେତେ ଉପରକେ ପଲେଇ ଆସିଛେ। ଦୁଇଥର ଆସିଥିଲି ଯେ ଏତେ ପାନି ନାଇଁ ଥିଲା, ତ ତ ଆମେ ଏତେ ପଛଆଡ଼େ ବି ଲାଇନ୍ ଲଗେଇଛୁଁ। ଦେଖିପାରୁଥିବେ କଇଁଛ ତିନିଟା କେନ୍ତା ବୁଲୁଛନ୍ ଯେ, ରିଅଲ୍‌ରେ ଦେଖବାର୍‌କେ ବହୁତ ବଢ଼ିଆ ଲାଗୁଥିଲା, ତିନିଟା କଇଁଛ ପହଁରୁଥିଲେ ଟା। ତ ଦେଖିପାରୁଥିବେ ଆମେ କେତେ ଲମ୍ବା ଲାଇନ୍ ଲାଗିଛୁଁ। ଆଉ ଉପର ରାସ୍ତା ବାଟୁ ଆସିଛୁଁ, ଏତେ ଲମ୍ବା ଲାଇନ୍ କ୍ରସ୍ କରି କରି ଯିବାର୍‌କେ ପଡୁଛେ। ଧୀରେ ଧୀରେ ଆଗକେ ବି ଯାଉଛୁଁ। ଏନେ ଗୁଟେ ହନୁମାନ ଭଗବାନଙ୍କର ସ୍ଥାପନା ଅଛି, ସେନେ ସମସ୍ତେ ପୂଜା କରସନ୍। ତ ଆମେ ମା ରାମଚଣ୍ଡୀଙ୍କର ମେନ୍ ରାସ୍ତା ଯେନ୍ଟା କି ଡାଇରେକ୍ଟ ପହଞ୍ଚିସି ତାକର୍ ନିକି, ସେ ରାସ୍ତା ନିକେ ପଲେଇ ଆସିଲୁନ। ଭିତରର ଭିଡ଼ିଓ ଦେଖେଇ ନି ହୁଏ, କାଏଁ କି ଏତେ ଭିଡ଼ ଲାଗି ସମସ୍ତଙ୍କୁ ଭିତରୁ ଜଲ୍ଦି ଜଲ୍ଦି ବାହାର ବୋଲି କହୁଥିଲେ। ତ ଏଇ ମନ୍ଦିରର ଆଉ ଗୁଟେ ଫେମସ୍ କଥା ଅଛି, ଯେନ୍ଟା କି ବୀର ସୁରେନ୍ଦ୍ର ସାଏ ଇ ଗୁମ୍ଫାଟା ତିଆର କରିଥିଲେ। ଇ ଦେବୀ ଯେନ୍ ଅଛନ୍, ସେ ଦେବୀଙ୍କ ପଛଆଡ଼ୁ ଗୁମ୍ଫାର ରାସ୍ତା ଅଛି ବୋଲି କହେସନ୍। ଆଉ ଇ ଜାଗାରେ ଦେବୀଙ୍କୁ ପୂଜା କରି କରି ମୁହେଁ ମୁହେଁ ରଖିଥିଲେ ବୀର ସୁରେନ୍ଦ୍ର ସାଏ ବୋଲି କହେସନ୍। ଉପରେ ରାମ, ଲକ୍ଷ୍ମଣ, ସୀତାର ବି ଫଟୋ ବନା ଯାଇଛେ। ଆଉ ଏନେ ରାମ ଆଉ ସୀତାଙ୍କୁ ପୂଜା କରସନ୍, ଏନ୍ତେ ବାନ୍ଧସନ୍ ବି। ଆଉ ଇ ସାଇଡ୍ ଆଡ଼େ ନଦୀ ଅଛି, ଯେନେ କି ଡଙ୍ଗା ମାନେ ବି ଲାଗିଥିଲା। ଆପଣମାନେ ଦେଖିପାରୁଥିବେ ଡଙ୍ଗାଟା ଲାଗିଛେ ଆଗକେ, ଦେଖୁନ୍। ତ ଏନେ ଡଙ୍ଗା ଲାଗିଛେ, ଦେଖିପାରୁଥିବେ କେତେ ପାଖକେ ପାନି ଆସିଯାଇଛେ। ଲୋକମାନେ ବି ଡଙ୍ଗାରେ ବସୁଥିଲେ, ବଟ୍ ଏଟା ଦୁପହରିଆ ଟାଇମ୍ ହେଇଯାଇଛେ, ତ ରେଷ୍ଟ କରବାର୍ ଲାଗି ଯାଇଛନ୍। ତ ଆମେ ମା ରାମଚଣ୍ଡୀଙ୍କର ଦର୍ଶନ କରି ସାରି ଦେଇଛୁଁ, ଆଉ ତଲେ ଯେତେ ବୁଲବାର୍ କଥା ବି ବୁଲି ସାରି ଦେଲାନ। ଏଛେନି ଯିମା ଉପରକେ। ଉପରକେ ଯିବାର୍ ଲାଗି ଗୁଟେ ଅଲଗା ରାସ୍ତା ଅଛି, ଛୋଟ ରାସ୍ତାଟେ। ଆଉ ଯେନ୍ ମାନେ ମୋଟା ଅଛନ୍ ତ ତାକର୍ ଲାଗି ରାସ୍ତାଟା ବହୁତ ତକଲିଫ ଆଏ, କାଏଁ କି ସିଢ଼ିଟା ବହୁତ ମୋଟା ମୋଟାର ବନା ଯାଇଛେ, ବହୁତ ତକଲିଫରେ ଚଢ଼ବାର୍‌କେ ପଡ଼୍ସି। ଆସିଛୁ ମାନେ ତ ଯିମା ଯେନ୍ତା ହେଲେ ବି। ତ ସମସ୍ତେ ବହୁତ ଭଲସେ ଉପରକେ ଚଢ଼ି ଆସିଲୁନ, ଆଉ କିଛିଟା ସିଢ଼ି ଅଛି ଯେନ୍ଟା କି ଆମେ ପୁରା ଉପର ପହଞ୍ଚି ଯିମୁ ପୂଜା ପୂଜି ସାରି କରି। ତ ଇନେ ନାନୀ ସେଲ୍ଫି ନଉଛେ, ସେଲ୍ଫି ନାଇଁ ନେଲେ ହେବା କେଁ, ଏତେ ଦୂରକେ ଯେନ୍ଥିରୁ ଆସିଛୁଁ। ତ ଉପର ଚଢ଼ି ଆସିଲୁନ ସମସ୍ତେ, ବହୁତ ଭଲସେ ଚଢ଼ି ଆସିଲୁନ। ଆଇଲୁ କି ଚାର୍ ବୋତଲ ପାଏନ୍ ବି ପିଇଦେଲୁ। ଆଉ ଆଡ଼େ ଦେଖୁନ୍ କାଣା କାଣା ଅଛି। ଏଟା ଗୋଟେ ମଣ୍ଡପ ଟାଇପର ଜାଗାଟେ ଅଛି। ଏନେ ପିପଲ ଗଛଟେ ଅଛି, ଯେନେ ପ୍ରସାଦ ଦଉଛନ୍। ଆଉ ତାର୍ ଆଗକେ ଯେନ୍ ଜାଗାକେ ମୁଇଁ ଯାଉଛେଁ, ହୋମ କୁଣ୍ଡ ଏ, ଆପଣମାନେ ଦେଖିପାରବେ ସେ ଜାଗାନେ କେନ୍ତା ହୋମ ଚାଲୁଥିଲା ଯେ ଯେନ୍ଟା ସରିଗଲାନ। ହୋମ ତ ସରିଗଲାନ, ବଟ୍ ଦେଖି ଆସ୍ମା ସେନେ କେନ୍ତା କେନ୍ତା ଅଛି, କାଣା କାଣା ଅଛି। ଦେଖିପାରବେ ଏନେ ନିଆଁ ଜଲୁଛେ। ହୋମ ସରିଗଲାନ ଯେ କାଁ ହେଲା, ତ ଏନେ ଦୁର୍ଗା ଦେବୀଙ୍କର ଗୁଟେ ବନା ଯାଇଛେ ଫଟୋ, ଆଉ ପୂଜା ବି ହେଇଛେ ସେ ଜାଗାରେ। ଆଉ ଏଟା ଆମେ ପ୍ରସାଦ ନେବାର୍ ଲାଗି ଆସିଛୁଁ। ସମସ୍ତେ ନଉଛନ୍, ଆଗାଡ଼ ଲୋକମାନେ ଯା ଯା ଅଛନ୍, ତ ଆମେ ପଛଆଡ଼େ ଅଛୁଁ। ତ ଏଟା ଥିଲା ପ୍ରସାଦ, ପୁରୀ ତରକାରୀ ଆଉ ଏଟା ମନଭୋଗ। ଏଟା ଗୁଟେ ହଲ୍ ବାଗିର୍ ଜାଗାଟେ ଅଛି, ଏନେ ସମସ୍ତେ ବସିକରି ଖାଉଥିଲେ, ଯେନ୍ମାନେ ଥକି ବି ଯାଇଥିଲେ ଆସିକରି ବସୁଥିଲେ, ବହୁତ ବଢ଼ିଆ ଲାଗଲା। ତ ଆମେ ଚଣ୍ଡୀ ମନ୍ଦିର ବୁଲି ବି ସାରିଦେଲୁ, ପୂଜା ବି କରି ସାରିଦେଲୁ। ଆଉ ଏଟା ସମସ୍ତେ ଘରକେ ଯିବାର୍ ଲାଗି ବାହାରି ଗଲୁନ। ମାଇଁ, ମାମୁଁ, ନାନୀ, ମାଉସୀ ସମସ୍ତେ ଆଗେ ଆଗେ ଯାଉଛନ୍। ତ ଯେନ୍ ସିଢ଼ି ବାଟୁ ଆସିଥିଲା, ସେ ସିଢ଼ି ବାଟୁ ହିଁ ଏଛିନି ଆମେ ବାହାରକେ ଯିମା। ତ ବାହାରେ ଦୁଇଟା ବଡ଼୍ ବଡ଼୍ ସିଂହ ଥିଲେ, ଯେନ୍ଟା କି ମୁଇଁ ଦେଖେଇନି ଆପଣମାନକେ। ଏଛିନି ଦେଖି କେଡ଼େ କେଡ଼େ ସିଂହ। ତ ଆଉ ଗୁଟେ ଦୁଃଖର କଥା ହଉଛେ କି ଆମର୍ କୃଷ୍ଣାର ଚପଲ ଚୁରି ହେଇଗଲା। ଆଉ ଆମେ ଏଟା ଖାଉଥିଲୁ ବେଲର ଫଟୋ। ତ ଆମେ ଚୁସ୍କି ଖାଇଛୁଁ, ଗୁପଚୁପ୍ ଖାଇଛୁଁ। ଏଟା ହଉଛେ ଗୁପଚୁପ୍ ଖାଇବାର ଗୁଟେ ସେଲ୍ଫି, ଯେନ୍ତି ଅଛନ୍ ଦଶରଥ ମାମୁଁ, ପପୁ, ମୁଇଁ ଆଉ ନାନୀ ମାନେ। ତ ଆମେ ଘର୍ ବାହାରି ଗଲୁନ ଚଣ୍ଡୀ ମନ୍ଦିର। ଆପଣମାନଙ୍କୁ କେନ୍ତା ଲାଗଲା ରେ କମେଣ୍ଟରେ ବତାବେ, ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Like, share and subscribe.